ଜୟ ଲଙ୍ଗର ବାବା ବସ୍ତ୍ରାଳୟ ବୁଲୁ ମେହେରଙ୍କର ଘରୁ କିଛିଟା ପାଟ ଶାଢ଼ୀର କଲେକ୍ସନ ଦେଖମା। ପାଟ ଶାଢ଼ୀ ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ଆସିଛେ। ଆପଣମାନେ ଏଇ ପାଟ ଶାଢ଼ୀ ଯଦି ଘିନବାର ଲାଗି ଚାହୁଁଛନ୍, ହାଫ ଟିସୁ ଏଇଟା। ହଁ, ହାଫ ଟିସୁରେ ଅଛେ ଏଇଟା। ଆଉ ଦେଖୁନ୍, ପୁରା ମଡେଲ କଲେକ୍ସନ ମାନେ ଅଛେ ଏଇଟା। ଦେଖୁନ୍ ପାଟ ଶାଢ଼ୀ, ଇ ପାଟ ଶାଢ଼ୀଟା ବହୁତ ବଢ଼ିଆ ରହେବା। ଦେଖୁନ୍ କଲେକ୍ସନ। ଆଉ ଇତାର ରେଟ୍ ମାନେ ମେସେଜ କରବେ। ମେସେଜ କରବେ। ମେସେଜ କରବେ। ଇଟା ବି ଦେଖୁନ୍, ପୁରା ମାନେ ବଡ଼ ବଡ଼ ସେଲିବ୍ରିଟି ମାନେ ପିନ୍ଧସନ୍, ହାଫ ଟିସୁରେ କଲେକ୍ସନ ଅଛେ। ଇତାର ରେଟ୍ ବି ମେସେଜ କରବେ। ଯଦି ଆପଣମାନେ ଅନଲାଇନ ମଗଉଛନ୍ ବେଲେ ଆପଣମାନେ ମେସେଜ କରବେ ବେଲେ ଇତାର ରେଟ୍ ଆମେ ବତେଇଦେମୁ ଆପଣମାନଙ୍କୁ, କିମ୍ବା ଘରକେ ଆସିକରି ବି ନେବାର ଲାଗି ଚାହୁଁଛନ୍, ଆସିକରି ନେଇ ପାରବେ। ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ା, ଜୟ ଲଙ୍ଗର ବାବା ବସ୍ତ୍ରାଳୟକେ ଆପଣମାନେ ଭିଜିଟ କରୁନ୍। ଆଉ ଇ ସବୁ ଶାଢ଼ୀ କଲେକ୍ସନ ମାନେ ମିଲବା ଆପଣମାନଙ୍କୁ। ଦେଖୁନ୍, ନବକୋଠି ପ୍ୟାଟର୍ନରେ ଦେଖୁନ୍ ନେଇକରି ଆସିଛନ୍। ଇଟା ପିଓର ଅରିଜିନାଲ ପାଟ ଅଛେ। ଏନ୍ତା ପାଟ ଶାଢ଼ୀକେ ଆପଣମାନେ ମିସ୍ ନାଇଁ କରବେ। ଇଟା ଗୁଟେ ଦେଖୁନ୍, ନବକୋଠିର ଆଉ ଗୁଟେ କଲେକ୍ସନ ଦେଖୁନ୍। ନାଁ ନମ୍ବର ଦିଆ ହେଇଛେ, ଆପଣମାନେ କଣ୍ଟାକ୍ଟ କରବେ, ଇତାର ରେଟ୍ ମାନେ ପଚରେଇ ପାରବେ। ଆଞ୍ଚଲ ଦେଖୁନ୍ କେତେ ସୁନ୍ଦର ଆଉ ଗର୍ଜିୟସ ଲାଗୁଛେ ଶାଢ଼ୀର। ପୁରା ଖାସ୍ ଶାଢ଼ୀଟେ ଦେଖେଇଛନ୍ ଆପଣମାନଙ୍କୁ। ଦେଖୁନ୍, ବଢ଼ିଆ ଲାଗୁଛେ ଇ ଶାଢ଼ୀଟା, ନବକୋଠି ପ୍ୟାଟର୍ନରେ ଅଛେ। ବ୍ଲୁର ଇଟା ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ନେଇକରି ଆସଲେ। ହାଫ ଟିସୁରେ ଦେଖୁନ୍, ପିଚ୍ କଲର ସାଙ୍ଗେ ହାଫ ଟିସୁ, ଜୀବଜନ୍ତୁର ଡିଜାଇନ, ସିଂହ ଡିଜାଇନ, ପୁରା ଆର୍ଟିଷ୍ଟ ମାନେ ଆର୍ଟ କଲା ଟାଇପର ଡିଜାଇନ ହେଇଛେ। ଆଞ୍ଚଲ ବି ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ, ସୁନ୍ଦର ଆଞ୍ଚଲ ମିଲି ଯାଉଛେ ଆପଣମାନଙ୍କର ଲାଗି। ବହୁତ ବଢ଼ିଆ ସୁନ୍ଦର କାମ ସାଙ୍ଗେ ମିଲୁଛେ ଶାଢ଼ୀଟା। କେତେ ଗର୍ଜିୟସ ନାଇଁ ଲାଗୁଛେ ଶାଢ଼ୀଟା ଦେଖୁନ୍। ବ୍ଲୁ କଲର, ରାଜା କଲର, ତାର ସାଙ୍ଗେ ଅରେଞ୍ଜ କଲରରେ ଦେଖୁନ୍ ଶାଢ଼ୀ କେତେ ସୁନ୍ଦର ଲାଗୁଛେ। ଦେଖୁନ୍ କେତେ ଗର୍ଜିୟସ ଶାଢ଼ୀ ଅଛେ। ଦେଖୁନ୍, ଇଟା ବହୁତ ହି ସୁନ୍ଦର କଲେକ୍ସନ ଅଛେ। ଇ ଶାଢ଼ୀକେ ମିସ୍ ନାଇଁ କରବେ ଆପଣମାନେ, ବିହାଘର ଲାଗି ନେବେ, ପିନ୍ଧବେ, ବହୁତ ବଢ଼ିଆ ରହେବା ଇ ଶାଢ଼ୀଟା। ଦେଖୁନ୍, ଜୀବଜନ୍ତୁର ଡିଜାଇନ ସାଙ୍ଗେ ବ୍ଲୁ କଲର ଆଉ ଅରେଞ୍ଜ କଲର ସାଙ୍ଗେ ଅଛେ, ବଢ଼ିଆ ରହେବା କଲେକ୍ସନ। ତ ଆପଣମାନଙ୍କୁ ତ ବତେଇଛୁ ଆମେ, ନାଁ ନମ୍ବର ଦିଆ ହେଇଛେ, କଣ୍ଟାକ୍ଟ କରି କରି ଆସି ପାରବେ। ଅନଲାଇନ ମଗାବେ ବେଲେ ବି ନାଁ ନମ୍ବର ଦ୍ୱାରା ମଗେଇ ପାରବେ। ଦେଖୁନ୍, ଇଟା ଗୁଟେ କଲେକ୍ସନ ଦେଖୁନ୍, ପୁରା ନୂଆ କଲର ଭୁଆସନିଆ ପାଟ ଅଛେ ଇଟା। ଦେଖୁନ୍, ଭୁଆସନ ମାନେ ପିନ୍ଧବାର୍ ଲାଗି ବଢ଼ିଆ ଲାଗୁଛେ ପାଟଟା। ଦେଖୁନ୍ କେତେ ସୁନ୍ଦର ଆଉ ଗର୍ଜିୟସ, ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କରେ ମିଲୁଛେ ଶାଢ଼ୀଟା। ଦେଖୁନ୍, ବହୁତ ବଢ଼ିଆ ରହେବା। ଲକ୍ଷ୍ମୀ ପାଦ ଡିଜାଇନରେ ଯଦି ନେବାର୍ ଲାଗି ଚାହୁଁଛନ୍, ଦେଖୁନ୍, ଲକ୍ଷ୍ମୀ ପାଦ ଡିଜାଇନରେ ଗୁଟେ ବଢ଼ିଆ ଶାଢ଼ୀ ହାଫ ଟିସୁ ଉପରେ ନେଇକରି ଆସିଛନ୍। କଲର କମ୍ବିନେସନ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ହାଫ ଟିସୁରେ ପାଇବେ, ତଲେ ପଦମ ଫୁଲ, ଉପରେ ଲକ୍ଷ୍ମୀ ପାଦର ଡିଜାଇନ ମିଲି ଯାଉଛେ। ଦେଖୁନ୍, ବହୁତ ବଢ଼ିଆ ରହେବା ଇ କଲେକ୍ସନ। ଇଟା ଦେଖୁନ୍ ଲାଷ୍ଟ, ଇ ସର୍ଟସ ଭିଡିଓର ଇଟା ଲାଷ୍ଟ ଶାଢ଼ୀ ହେ। ଇଟା ଦେଖୁନ୍, ସପ୍ତା ମିଲନ, ପୁରା ଭରି ଭରି କରି କାମ ଅଛେ। ଫୁଲ ଟିସୁରେ ଅଛେ ଇଟା। ଫୁଲ ଟିସୁରେ ଅଛେ କଲେକ୍ସନ। ଯଦି ଏନ୍ତା ନେବେ ବିହାଘରିଆ ଲାଗି, ଲାଇନିଂ ବ୍ଲାଉଜ ପିସ୍ ବାଲା ଫୁଲ ଟିସୁ ବି ମିଲି ଯାଉଛେ। ଇଟା କେନୁ ମିଲୁଛେ, ଆମେ ଆପଣମାନଙ୍କୁ ବତଉଛେ। ଦେଖୁନ୍, ଆଉ ଥରେ ଆଡ୍ରେସଟା କହିଦେବେ ତ ଦାଦା? ଆଡ୍ରେସଟା ହଉଛେ ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ା। କୁଷ୍ଟାପଡ଼ା, ଜୟ ଲଙ୍ଗର ବାବା ବସ୍ତ୍ରାଳୟ। ବସ୍ତ୍ରାଳୟ। ବୁଲୁ ବିଜୁ କହିଲେ ସବ୍ ଜାନବେ। ସମସ୍ତେ ଜାନସନ୍। ଆଉ ଯେନ୍ ମାନେ ଆସୁଛନ୍ କେନ୍ତା ହେବେ? ଯେନ୍ ମାନେ ଆସୁଛନ୍, ଆମକୁ ଫୋନ ପହଲା କଣ୍ଟାକ୍ଟ କରୁନ୍ ଟିକେ, ହଁ, ହଁ। ତାପରେ ଘରକେ ଆସବେ। ଆମେ ପ୍ରାୟ କଲେକ୍ସନରେ ରହି ଆସୁ। ଆଚ୍ଛା। ବହୁତ କଲେକ୍ସନରେ ରହୁଛୁ ଆମେ। ଆଚ୍ଛା। ଆଉ ଯେନ୍ ମାନେ ଆସୁଛନ୍, ସମ୍ବଲପୁର ରେଲୱେ ଷ୍ଟେସନ ଆସୁନ୍। ହଁ, ଆଇଦର ସମଲେଇ ମନ୍ଦିର। ଆଇଦର ସମଲେଇ ମନ୍ଦିର ନା ଆସୁନ୍, ନା ତ ବସରେ ଆସୁଛନ୍ ବୋଲେ ଅଇଁଠାପାଲି ଆସୁନ୍, ଆମର ସାଙ୍ଗେ କଣ୍ଟାକ୍ଟ କରୁନ୍, ଆମେ କହିଦେମୁ, ସେମାନେ ଘରକେ ଆନି ଘରକେ ଆନିଦେବେ। ଆଚ୍ଛା, ବହୁତ ବଢ଼ିଆ।